ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଉପରାଷ୍ଟ୍ରପତି ସି.ପି. ରାଧାକ୍ରିଷ୍ଣନ ଆଏଜ୍ ଓଡ଼ିଶା ଗସ୍ତ ଥି ଆସୁଛନ୍। ଇ ଅବସରେ ଉପରାଷ୍ଟ୍ରପତି ଭୁବନେଶ୍ୱର ଓଡ଼ିଶା କୃଷି ଆଉ ବୈଷୟିକ ବିଶ୍ୱବିଦ୍ୟାଳୟ, ଓୟୁଏଟି ନ ହେବାର୍କେ ଥିବା ଜାତୀୟ ସ୍ତରୀୟ କାର୍ଯ୍ୟକ୍ରମ ଥି ଯୋଗ ଦେଇକରି ଓଡ଼ିଶା ଗଭୀର ସମୁଦ୍ର ମାଛଧରା ମିଶନର ଶୁଭାରମ୍ଭ କରବେ। ଇତାର ସହିତ ଗଭୀର ସମୁଦ୍ରନୁ ମତ୍ସ୍ୟ ସମ୍ପଦର ସ୍ଥାୟୀ ଉପଯୋଗ ଲାଗି ମଛୁଆରାମାନକୁ ପ୍ରାଧିକରଣ ପତ୍ର ବାଣ୍ଟବେ। ଆଜିର କାର୍ଯ୍ୟକ୍ରମ ଥି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, କେନ୍ଦ୍ର ମତ୍ସ୍ୟ ଆଉ ପ୍ରାଣୀ ସମ୍ପଦ ମନ୍ତ୍ରୀ ରାଜୀବ ରଞ୍ଜନ ସିଂ, କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ସହିତ ମନ୍ତ୍ରୀ, ସାଂସଦ ଆଉ ବିଧାୟକମାନେ ଉପସ୍ଥିତ ରହେବେ। ହୀରାକୁଦ ଜଲଭଣ୍ଡାରନୁ ଆଏଜ୍ ସକାଲର 11 ବଜେ ଇ ବଛରର ପହେଲା ବଏଡ୍ ପାଏନ୍ ଛଡ଼ାଯିବା। ଏଥିର୍ ଲାଗି 12ଟା ଜିଲ୍ଲାର ଜିଲ୍ଲାପାଳମାନକୁ ଡ୍ୟାମ୍ କର୍ତ୍ତୃପକ୍ଷଙ୍କର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଗେଟ୍ ଖୁଲବାର ବେଲକେ ମହାନଦୀ ଭିତରକେ ଯେନ୍ତା କେହି ନାଇଁ ଯିବେ, ସେଥିର୍ ଲାଗି ସତର୍କ କରାଯାଇଛେ। ସୁରକ୍ଷାକେ ନଜର ଥି ରଖିକରି ମୁଖ୍ୟ ବନ୍ଧ ଆଉ ତାର ପାଖାପାଖି ଇଲାକାକେ ଜିଲ୍ଲା ପ୍ରଶାସନ ତରଫୁ ନୋ ଫ୍ଲାଇଂ ଜୋନ୍ ଭାବେ ଘୋଷଣା କରାଯାଇଛେ। ଆଏଜ୍ ସକାଲର 6 ବଜେ ଜଲଭଣ୍ଡାରର ଜଲସ୍ତର 614.65 ଫୁଟ ଥି ପହଞ୍ଚିଛେ। ଇ ସମିଆ ଥି ଜଲଭଣ୍ଡାରକେ ଫି ସେକେଣ୍ଡ ଥି 1,64,009 ଘନ ଫୁଟ ପାଏନ୍ ଆସୁଛେ। ରାଇଜେ ପ୍ରାଥମିକ ଶିକ୍ଷାର ବିକାଶ ଲାଗି ସରକାରଙ୍କ ଫ୍ଲାଗସିପ୍ କାର୍ଯ୍ୟକ୍ରମ ଗୋଦାବରୀଶ ମିଶ୍ର ଆଦର୍ଶ ପ୍ରାଥମିକ ବିଦ୍ୟାଳୟ ପ୍ରକଳ୍ପର ଗୁଟେ ଉଚ୍ଚସ୍ତରୀୟ ସମୀକ୍ଷା ବୈଠକ ଗଲାକାଲି ଭୁବନେଶ୍ୱରନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତା ଥି ହେଇଯାଇଛେ। ଚଲତି ଆର୍ଥିକ ବଛରେ ଇ ପ୍ରକଳ୍ପ ଲାଗି ସରକାର ପାଖାପାଖି 2200 କୋଟିନୁ ଅଧିକା ଟଙ୍କାର ବ୍ୟବସ୍ଥା କରିଛନ୍। ରାଇଜେ ମୋଟ 7000 ଆଦର୍ଶ ପ୍ରାଥମିକ ବିଦ୍ୟାଳୟ ଥାପନା କରାଯିବାର ଲକ୍ଷ୍ୟ ରଖାଯାଇଛେ। ପହେଲା ଖେପେ ଆଏବା ବଛର ମାର୍ଚ୍ଚ ମାସ ତକ 2200ଟା ବିଦ୍ୟାଳୟ ତିଆର କାମ ଶେଷ କରବାର୍କେ ମୁଖ୍ୟମନ୍ତ୍ରୀ ସମିଆ ଧାରିଜ କରିଛନ୍। ରାଜ୍ୟ ସରକାର ଜ୍ଞାନୋଦୟ ଶିକ୍ଷାନୁ ସମୃଦ୍ଧି ଯୋଜନାର ଶୁଭାରମ୍ଭ କରିଛନ୍। ଇ ଯୋଜନା ଥି କେଜି ନୁ ପିଜି ତକ୍ ଛାତ୍ରଛାତ୍ରୀମାନକୁ ମାହଲିଆ ପାଠ ପଢ଼ବାର ସୁଯୋଗ ମିଲବା। 2026-27 ଶିକ୍ଷା ବଛରେ ବିଦ୍ୟାଳୟ ଓ ଗଣଶିକ୍ଷା ବିଭାଗ ଅଧୀନ ଥି ଥିବା ଭିନ୍ ଭିନ୍ ଶିକ୍ଷାନୁଷ୍ଠାନମାନକେ ପାଠ ପଢ଼ବାର ଲାଗି ଆବେଦନ କରୁଥିବା ଛାତ୍ରଛାତ୍ରୀମାନଙ୍କରନୁ ଆଡମିଶନ ଫିସ୍ ନାଇଁ ନେବାର୍କେ କୁହାଯାଇଛି। ଇ ବାବଦେ ରାଜ୍ୟ ସରକାରଙ୍କ ତରଫୁ ଉଚ୍ଚଶିକ୍ଷା ବିଭାଗର ନିର୍ଦ୍ଦେଶକ ଆଉ ମାଧ୍ୟମିକ ଶିକ୍ଷା ବିଭାଗର ନିର୍ଦ୍ଦେଶକଙ୍କୁ ଚିଠି କରାଯାଇଛି। ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗଙ୍କର ଅଧ୍ୟକ୍ଷତା ଥି ଭୁବନେଶ୍ୱର ଲୋକସେବା ଭବନ ଥିବା ବିଭାଗର ସମ୍ମିଳନୀ କକ୍ଷନ ନର୍ସିଂ କଲେଜ ସ୍ଥାପନା ଆଉ ଜନସ୍ୱାସ୍ଥ୍ୟ ବାବଦ ଗୁଟେ ଜରୁରୀ ବୈଠକ ହେଇଯାଇଛେ। ରାଇଜେ ଉଚ୍ଚା ଦର୍ଜା ନର୍ସିଂ ଶିକ୍ଷାକେ ସୁନିଶ୍ଚିତ କରବା ଲାଗି ସବୁ ଅନୁଷ୍ଠାନ ଧାରିଜ ହେଇଥିବା ମାନଦଣ୍ଡକେ କଡ଼ାକଡ଼ି ଭାବେ ପାଲନ କରାଯିବା ବୋଲି ମନ୍ତ୍ରୀ କହିଛନ୍। ଇ ମାସର ଶେଷ ତକ୍ ସବୁ ବେସରକାରୀ ନର୍ସିଂ କଲେଜର ନିରପେକ୍ଷ ଯାଞ୍ଚ କରିକରି ଡିଏମ୍ଇଟିଙ୍କର ପାସେ ରିପୋର୍ଟ ଦାଖଲ କରବାର୍କେ ସବୁ ଜିଲ୍ଲାପାଳମାନକୁ ସେ ନିର୍ଦ୍ଦେଶ ଦେଇଛନ୍। ରାଇଜେ ବିକାଶକେ ତୁର୍ତି କରବାର୍ ଲାଗି ରାସ୍ତା, ଘର ଆଉ ସେତୁ ତିଆର କାମକେ ଧାରିତ ସମୟ ଭିତରେ ପୂରା କରବାର୍ ଲାଗି ଆଇନ, ପୂର୍ତ୍ତ ଆଉ ଅବକାରୀ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ଜୋର ଦେଇଛନ୍। ଭୁବନେଶ୍ୱର ଲୋକସେବା ଭବନ ଠାନେ ହେଇଥିବା ସମୀକ୍ଷା ବୈଠକ ଥି ଅଧ୍ୟକ୍ଷତା କରିକରି ମନ୍ତ୍ରୀ କହିଛନ୍, ଜମି ଅଧିଗ୍ରହଣ, ଜଙ୍ଗଲ ଅନୁମୋଦନ ଆଉ ୟୁଟିଲିଟି ସିଫ୍ଟିଂ ବାଗିର ସମସ୍ୟାର ସମାଧାନ ଲାଗି ଭିନ୍ ଭିନ୍ ବିଭାଗ ଭିତରେ ତାଲମେଲ ବହୁତ ଜରୁରୀ ଏ। ମୁଖ୍ୟ ଯନ୍ତ୍ରୀ ଆଉ ଅଧୀକ୍ଷଣ ଯନ୍ତ୍ରୀମାନେ କ୍ଷେତ୍ର ପରିଦର୍ଶନ ସହିତ ଫି ମାସେ ଅଗ୍ରଗତି ସମୀକ୍ଷା ବୈଠକ କରବାର୍କେ ସେ ନିର୍ଦ୍ଦେଶ ଦେଇଛନ୍। ରାଇଜେ ସଡ଼କ ଦୁର୍ଘଟଣାକେ କମ୍ କରିକରି ସୁରକ୍ଷିତ ଯାତ୍ରାକେ ସୁନିଶ୍ଚିତ କରବାର ଉଦ୍ଦେଶ୍ୟ ଥି ଆଏବା ଦିନେ 2 ଦିନିଆ କର୍ମଶାଳାର ଆୟୋଜନ କରାଯିବା। ଏଥିର୍ ଲାଗି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନଙ୍କର ଅଧ୍ୟକ୍ଷତା ଥି ପହେଲା ଖେପ୍ ପ୍ରସ୍ତୁତି ବୈଠକ ଗଲାକାଲି ହେଇଯାଇଛେ। ଭିନ୍ ଭିନ୍ କାରଣନୁ ଦୁର୍ଘଟଣା ହେଉଥିବାର ବାବଦେ ବୈଠକ ଥି ଆଲୋଚନା କରାଯାଇଥିଲା। ଦୁର୍ଘଟଣା ହେଉଥିବା ଇଲାକାକେ ବ୍ଲାକ୍ ସ୍ପଟ୍ ଚିହ୍ନଟ କରିକରି ତାର ସଠିକ୍ ପରିଚାଳନା, ଆଧୁନିକ ଜ୍ଞାନକୌଶଳ ବ୍ୟବହାର କରିକି ଦୁର୍ଘଟଣା ମୁକ୍ତ ରାସ୍ତା ତିଆର ଆଉ ଜାତୀୟ ରୋଡ କଂଗ୍ରେସ ମାର୍ଗଦର୍ଶିକା ଅନୁସାରେ ପାଦଚଲା ରାସ୍ତା ତିଆର ଉପରେ ମନ୍ତ୍ରୀ ଜୋର ଦେଇଥିଲେ। ବିକଶିତ ଓଡ଼ିଶା ଭିଜନ 2036 ଓ 2047ର ଅଗ୍ରଗତି ବାବଦେ ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତା ଥି ଗଲାକାଲି ଭୁବନେଶ୍ୱର ଲୋକସେବା ଭବନନ ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ଦ କନଭର୍ଜେନ୍ସ ଫାଉଣ୍ଡେସନ, ଟିସିଏଫ୍ ଆଉ ଇତାର ସହଯୋଗୀ ସଂସ୍ଥାମାନଙ୍କର ପ୍ରତିନିଧିମାନେ ଉପସ୍ଥିତ ଥିଲେ। ରାଜ୍ୟ ସରକାର ଆଉ ଟିସିଏଫ୍ ଭିତରେ 2025 ଫେବୃଆରୀ ମାସେ ଗୁଟେ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଥିଲା। ଇ ବୁଝାମଣା ପତ୍ର ଜରିଏ ରାଇଜେ ହେଉଥିବା କାର୍ଯ୍ୟକ୍ରମର ଅଗ୍ରଗତି ଆଉ ଭବିଷ୍ୟତ ସହଯୋଗର କ୍ଷେତ୍ରମାନଙ୍କର ସମୀକ୍ଷା କରାଯାଇଛି। କେନ୍ଦ୍ର ଜନଜାତି ମନ୍ତ୍ରଣାଳୟ ଆଉ ରାଜ୍ୟ ସରକାରଙ୍କ ତରଫୁ ହେଇଥିବା ଜନଜାତି ଗବେଷଣା ପ୍ରତିଷ୍ଠାନ, ଟିଆର୍ଆଇର ସଶକ୍ତିକରଣ ଉପରେ 2 ଦିନିଆ ଜାତୀୟ କର୍ମଶାଳା ଗଲାକାଲି ଉଦଯାପିତ ହେଇଯାଇଛି। ଏ ଅବସରେ ଭୁବନେଶ୍ୱର ଘୋଷଣାନାମାକେ ଗ୍ରହଣ କରାଯାଇଛି, ଯେନ୍ଟା ବିକଶିତ ଭାରତ 2047 ଲକ୍ଷ୍ୟ ହାସଲ କରବାର୍ ଲାଗି ଜନଜାତି ଗବେଷଣା, ନବସୃଜନ ଆଉ ପ୍ରମାଣ ଭିତ୍ତିକ ନୀତି ନିର୍ଦ୍ଧାରଣକେ ବରକସ କରବାର୍ ଦିଗେ ଗୁଟେ ଜରୁରୀ ପଦକ୍ଷେପ ହେବା। କ୍ଷେପଣାସ୍ତ୍ର ପିନାକର ଉଡ଼ାନ ପରୀକ୍ଷଣ ସଫଲ ହେଇଛେ। ପ୍ରତିରକ୍ଷା ଗବେଷଣା ଆଉ ବିକାଶ ସଂଗଠନ, ଡିଆରଡିଓ ତରଫୁ ଚାନ୍ଦିପୁର ଆଇଟିଆର୍ ନୁ ଗଲାକାଲି ଇ ପରୀକ୍ଷଣ କରାଯାଇଛି। କ୍ଷେପଣାସ୍ତ୍ର ଦୂରଗାମୀ ଲକ୍ଷ୍ୟଭେଦୀ ରକେଟ୍ ଆଏ। ପାଣିପାଗ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ସୂଚନା ଅନୁସାରେ ଆଏଜ୍ ରାଜ୍ୟର ଗୁଟେ କି ଦୁଇଟା ଜାଗାନ ହାଲକାନୁ ମଧ୍ୟମ ଧରଣର ବର୍ଷା ସହିତ ଚଡ଼କ ମାରିପାରେ। ସୁନ୍ଦରଗଡ଼, ଅନୁଗୁଳ, କେନ୍ଦୁଝର ଆଉ ମୟୂରଭଞ୍ଜ କେତେଟା ଜାଗାନ ବିଜଲି ମାରିକରି ଧୁକାଗଡ୍ଡି ହେବାର ସମ୍ଭାବନା ନେଇକରି ସତର୍କ ସୂଚନା ଜାରି କରାଯାଇଛି। ଏଛିନିର ଆଞ୍ଚଳିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଳିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।